ଇଟା ସେ ରାଜ୍ୟ ଆଏ, ଯେନ୍ ରାଜ୍ୟରେ କି ନିଜର ହକ୍ ଟିକେ ପାଇବାର୍ ଲାଗି ଗୁଟେ ଶିକ୍ଷକ ବାଧ୍ୟ ହେଇକି ରାଜରାସ୍ତାକେ ଓହ୍ଲାସି, ହେଲେ ଦରମା ଆର୍ କାର୍ ବଢ଼ି ଯାଏସି। ରିସେଣ୍ଟଲି ସୋସିଆଲ ମିଡିଆରେ ଟିଚର ମାନଙ୍କୁ ନେଇକି ବହୁତ ହିନସ୍ତା, ବହୁତ ଟ୍ରୋଲ କରାହଉଛେ, ଯେନ୍ଟା କି ଆପଣମାନେ ଦେଖିଥିବେ ଆଉ ଆପଣମାନେ ସପୋର୍ଟ ବି କରିଥିବେ। ଏବେକା ଲାଗି ମୁଇଁ ତାର ଉପରେ କିଛି କହିବାକେ ନାଇଁ ଚାହେଁବା, ବଟ୍ ବହୁତ ଜଲ୍ଦି ମୁଇଁ ଲଙ୍ଗ ଭିଡିଓଟା ଆନମି with proper research and explanation. ଆରୁ ଗୁଟେ ଜିନିଷ, ଆପଣଙ୍କର ମନ ଭିତରେ ଇ ଚିନ୍ତାଧାରା ଚାଲିଛେ କି ଏମାନଙ୍କୁ 50,000 ଟଙ୍କା ନାଇଁ ହେବା କାଁ? ନାଇଁ ହେବା ଆଜ୍ଞା, କାଁଯେ କି ଆମେ JTS, junior teacher schematic, ମାତ୍ର 16,000 ଟଙ୍କା ସାଲାରୀ, ନାଇଁ, ଭୁଲ କହିଲି, ରେମୁନରେସନ। ଆରୁ ପ୍ରୋଟେଷ୍ଟର ଆଇବାର ମେନ୍ କାରଣ ଇଟା ନୁହେଁ ସେ। ସମ୍ମାନନୀୟ ମୁଖ୍ୟମନ୍ତ୍ରୀ ଆମର ଲାଗି ବହୁତ ବଢ଼ିଆ ପଦକ୍ଷେପ ନେଲେ ଆଉ ଡିକ୍ଲେୟାର କଲେ ଯେ ଦୀର୍ଘ 20-25 ବର୍ଷର କଳା ପ୍ରଥାକେ ହଟେଇକି ଆମର ପ୍ରାଇମେରୀ ଟିଚର ମାନଙ୍କୁ ରେଗୁଲାର କରାହେଲା। ହେଲେ ଏବ୍ ତକ୍ କେନ୍ସି ବି ଗଭର୍ଣ୍ଣମେଣ୍ଟ ଅର୍ଡର ଆସି ହିଁ ନାଇଁ। ତ ଆମେ ଏବ୍ ତକ୍ ଖାଲି କଥାରେ ରେଗୁଲାର ଅଛୁ, ରିଆଲିଟିରେ ନାଇଁ ସେ। ତ ସେଇ ଜିନିଷକେ ଆଉ ଆମର ହକ୍କେ ମାଗବା ଲାଗି ଆମେ ସବୁ ଆସିଛୁ ଇଟା ଭୁବନେଶ୍ୱର PMG ସ୍କୋୟାରକେ ପ୍ରୋଟେଷ୍ଟ କରି, ଆରୁ ଆମର ହକ୍ ଆର୍ ଅଧିକାରକେ ସାବ୍ୟସ୍ତ କରି। ଆରେ ଆମକୁ ରେଗୁଲାର କର ମୋହନ।